ଫ୍ରେଣ୍ଡସ୍, ଇଟା ମୁଇଁ ଗାଧେଇ ଗୁଧା କରି, ଖେଇ ଖୁଆ କରି ପୁରା ରେଡି। ଆର୍ ଇହାଦେ ମୁଇଁ ବାହାରୁଛେଁ ଗୁଟେ ଠାନ୍କେ। ଇହାଦେ ଟାଇମ୍ ହେଲାନ 2:30 ବାଜବା। ଇଟା ମୋର୍ ଶାଶୁଘର୍ ଟିକେ ଯାଉଛେଁ, ଘସେନ୍ ଯିମା ଆଜକା। ମୋର୍ ଶାଶୁଘର୍ ଘସେନ୍ କିନି ବେଲେ ଏନ୍ଜୟ କର୍ମା ବାଟେ। ଆରୁ ଠିକ୍ ଅଛେ। ଏ ଶିବାନୀ, ସଲୋନୀ, ହାଏ କରିଦିଅ କେଁ। ଯିବ କାଁ ରେ ତୋର୍ ମାମୁଁ ଘର୍? ଯିମୁ ବୋଲୁଛନ୍, ହେଲେ ବର୍ଷା ଲାଗି ନି ନିଏ ମୁଇଁ ଛୁଆମାନକୁ। ବେଲେ ଫେର୍ ଥରେ ନେଲେ, ଫେର୍ ଥରେ ଗଲେ ଯିବ, ହେଁ? ହଁ। ବେଲେ ମୁଇଁ ଚାଲଲି, ବାଏ ବାଏ। ଠିକ୍ ଅଛେ, ବାଟେ ମିଲମା। ଆରୁ ଏନ୍ଜୟ କର୍ମା, ବାଟ ଘାଟ ଦେଖିକରି ଯିମା, ଚାଲ, ଠିକ୍ ଅଛେ। ଫାଇନାଲି ପଦମପୁର ମୁଇଁ ପହଞ୍ଚି ଆଇଲି, ଦେଖିପାରୁଥିବେ ଇଟା। ଆରୁ ବାଦଲ ବାଦଲ କରୁଛେ, ବେଶୀ ଖରା ବି ନି କରବାର୍। ମୁଇଁ ପାଟନାଗଡ଼ ରାସ୍ତା ଛାଡ଼ିଦେଲି, ଆଉ ଇଟା ଯାଉଛେଁ କେସଲେଟ୍ ରାସ୍ତା ଧର୍ମି। ହେନ ତେଲ୍ ତୁଲା ଭର୍ମି ବାଟେ ଆରୁ ଘସେନ୍ ଯିମା। ଦେଖିପାରୁଥିବେ ଇଟା। ପଦମପୁର କେନ୍ତା ଖାଲି ଖାଲି ଲାଗୁଛେ ଦେଖ। ଆରୁ ଇହାଦେ ଟାଇମ୍ ହଉଛେ 3 ପାଖାପାଖି ହାରାହାରି। ଆରୁ ଯଉଁ, ବାଟେ ଫେର୍ ମିଲମା, ଭେଟ୍ ପଡ଼ମା। ମୁଇଁ ପଲେଇ ଆଇଲି ପଦମପୁର ଶାସ୍ତ୍ରୀ ଛକ୍। ଏ ଦେଖିପାରୁଥିବେ, ଇନୁ ଯିମା, ଗ୍ୟାସିଲେଟ୍ ରୋଡ୍ ଧର୍ମା। ଇନୁ ତେଲ୍ ତୁଲା ଭରି କରି ସିଧା ପଲାମା ଘସିଆନ୍। ଇଟାର ହେଲା ଶାସ୍ତ୍ରୀ ଛକ୍, ଦେଖିପାରୁଥିବେ। ଆରୁ ଇନୁ ଆଗେଡ଼ା ଅଛେ ପେଟ୍ରୋଲ ପମ୍ପ। ତେଲ୍ ତୁଲା ଭରି କରି ସିଧା ପଲାମା ଡାଇରେକ୍ଟ ଘସିଆନ୍। ଆର୍ ବାଟେ କାଣା କାଣା ମିଲବା ଯେ ଦେଖାମା। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ଦେଖ, ଭିଡ଼ିଓକେ ସ୍କିପ୍ ମତ କର। ଠିକ୍ ଅଛେ, ତେଲ୍ ତୁଲା ଟିକେ ଭରୁଁ ଆର୍ ଫେର୍ କଣ୍ଟିନ୍ୟୁ ପଲାମା। ଇଟା ପେଟ୍ରୋଲ ପମ୍ପ ଅଛେ, ଦେଖିପାରୁଥିବେ। ଇଟା ରହେଲା ପେଟ୍ରୋଲ ପମ୍ପ। ଇନ ତେଲ୍ ତୁଲା ଭରି କରି ଯିମା। ଆଉ ଗୁଟେ କଥା କହବାର୍ ଲାଗି ଚାହୁଁଛେଁ, ଯେନ୍ ଯେନ୍ ମାନେ ମୋର୍ ଚ୍ୟାନେଲ୍କେ ଦେଖୁଛ, ନୂଆ ହେଇକରି ଆଇଛ, ସେମାନେ ସବସ୍କ୍ରାଇବ୍ କରିନେବ। ଆରୁ ନୂଆ ନୂଆ ଭିଡ଼ିଓ ମାନେ ଅପଲୋଡ଼ କଲେ ପାଇପାରବ ଆପଣମାନେ। ଆରୁ ଘଣ୍ଟି ବଟନ୍କେ ଦବେଇ ଦେବ, ଲାଇକ୍ ସବସ୍କ୍ରାଇବ୍ କରିଦେବ। ଆଉ ଚାଲ ଯିମା କଣ୍ଟିନ୍ୟୁ କଣ୍ଟେଶ୍ୱରପୁର ଦେଖମା ଆଜକା। ଭିଡ଼ିଓକେ ସ୍କିପ୍ ନି କରବ, କଣ୍ଟିନ୍ୟୁ ଦେଖ। ଫାଇନାଲି ପଲେଇ ଆଇଲି ମୁଇଁ କଣ୍ଟେଶ୍ୱରପୁର। ଆଉ କଣ୍ଟେଶ୍ୱରପୁରର ଡ୍ୟାମ୍ ଦେଖମା, ଭିୟୁଟା କେନ୍ତା ଦିଶୁଛେ, ମନ୍ଦିର ବି ଦେଖମା ଆଜକି ଯାଇକରି। ଚାଲ, ମୁଇଁ ଦେଖି ନଉଛେ। ଇଟା ଦେଖ ଡଙ୍ଗର, ଇଟା ଗୁଟେ କାଣା ଇ ଲୁହା ବାଇଟେ, ଇଟା ଦେଖ। ଦେଖେଇଦେମି ଆପଣମାନଙ୍କୁ କେତେ ପାଏନ୍ ଅଛେ ଦେଖମା, ବହୁତ ଦିନୁ ନି ଆବାର୍ ତେଲ୍। ଦେଖିପାରୁଥିବେ, ସିଢ଼ି ଚଢ଼ମା ଆର୍ ଦେଖମା ପାଏନ୍ କେତେ ଅଛେ ଯେ। ଡଙ୍ଗର ଦେଖ କେନ୍ତା କୁହୁଲୁଛେ ଯେ ଡଙ୍ଗରେ। ପାଏନ୍ ବର୍ଷିବା ବାଗିର୍ ଲାଗଲାନ। ଇଟା ଚଢ଼ଲେ ଯାଇକରି ଦେଖିପାରମା। ଭିୟୁଟା ଦେଖ, ପାଏନ୍ ଭରି କରି ଅଛେ ବାଗିର୍ ଲାଗୁଛେ, ପୁରା ଭରିଛେ ପାଏନ୍। ଇଟା ହେଲା ଡଙ୍ଗର। ଦେଖିପାରୁଥିବେ, ପୁରା ସବୁ ଆଡ଼କେ ଦେଖେଇ ଦଉଛେ। ପାଏନ୍ ଦେଖ, ଭିୟୁ ଦେଖ। ଏଟା ହେଲା ମନ୍ଦିର। ଏଟା ଚାରିଦିଗକେ ଦେଖେଇ ଦଉଛେ ଦେଖ। ଇଆଡ଼େ ରହେଲା ଚାଷ ବାସ କରୁଛନ୍। ଏଟା ପାଏନ୍ ଦେଖ, ଭିୟୁ। ଭିୟୁଟା କେନ୍ତା ଭଲ୍ ଲାଗୁଛେ ଦେଖ, ଇ ଜାଗା ମସ୍ତ ଲାଗୁଛେ। ହେଲେ ଇଟା ବୋଲବମ୍ ସରିଗଲାନି, ବହୁତ ଭିଡ଼ ହେସନ୍। ନରସିଂହନାଥ ନୁ ପାଏନ୍ ଆନଲେ ଇନ ଢାଲସନ୍, ହରିଶଙ୍କର ନୁ ପାଏନ୍ ଆନଲେ ଇନ ଢାଲସନ୍। ଏଟା ମନ୍ଦିର କେତେ ବଢ଼ିଆ ଜାଗା ଦେଖିପାରୁଥିବେ। ଯେ ବି ଆଏବ ଏନକେ ଭୁଜି ଭୁଜା କରଲେ ବି ବଢ଼ିଆ ଜାଗା ଅଛେ ଇଟା। ପିକନିକ୍ ଆଏଲେ ବି ଦେଖିପାରୁଥିବେ। ନୂଆ ବରଷକେ ବି ଇନ ଜହ ଭିଡ଼ ହେସି। ଯାତ୍ରା ପର୍ବତ ହେଲେ ବହୁତ ଭିଡ଼ ହେସି ଇ ଜାଗା। ଆଉ ବଢ଼ିଆ ସିନ୍ ଅଛେ, ଦେଖିପାରୁଥିବେ, ଇଟା ପୁରା ମସ୍ତ ଜାଗା। ଭଲ୍ ଲାଗୁଛେ, କେତେ ବଢ଼ିଆ ଲାଗୁଛେ। ହଉ ଠିକ୍ ଅଛେ, ଚାଲ, ଲେଟ୍ ହେଇଗଲାନ, ଫେର୍ ଯିମା, ଫେର୍ ସାତଘର୍ ନୁ ଫିରବାର୍ ଅଛେ ଯାଇକରି। ବେଲେ ଚାଲ, ଯେନ୍ଟା ଦେଖାବାର୍ କଥା ରୋଡ଼େ ରୋଡ଼ ଯାଇକରି ଦେଖାମି। ଅଟକିଲେ ତ ଟାଇମ୍ ହେଇଯିବା ବେଶୀ। ବେଲେ ମୋର୍ ଭିଡିଓରେ କଣ୍ଟିନ୍ୟୁ ସଭେ ବନିଥ। ଦେଖମା ଆଗକେ କାଣା କାଣା ଅଛେ ଯେ। ଏଟା ବସ୍ଟେ ଅଛେ, ଲକ୍ଷ୍ମୀ ବସ୍, ଦେଖିପାରୁଥିବେ। ଦେଖ, ଭିଉଟା ଇଆଡୁ ବି ଦେଖେଇ ଦଉଛେଁ। ରୋଡ ଆଡ଼କେ ପହଞ୍ଚି ଆଇଲେନ, ଏଟା ରୋଡ। ଏଟା ଦେଖ ଡଙ୍ଗର, ପାଏନ୍ ଦେଖ। ଦେଖମା ଆଗକେ। କେଶରପୁରର ଏଟା ଦେଖ ଟାଙ୍କି, ପାଏନ୍ ଟାଙ୍କି, ପିଇବା ପାଣିର ସୁବିଧା ଅଛେ। ଏଟା ଦେଖ ମନ୍ଦିର ରହେଲା ଏଟା। ଏଟା ରହେଲା ଡ୍ୟାମ୍ ଲାଗିଛେ ଏଟା ଡଙ୍ଗର ତଲେ। ଆର୍ ଆଗକେ ଦେଖେଇ ଦଉଛେଁ ଆପଣମାନକୁ। ଦେଖ ଏଟା। ରିଭ୍ୟୁ କଣ୍ଠେଶ୍ୱରପୁରର। ଏ ଦେଖ ମନ୍ଦିର। ଏଟା ବଜରଙ୍ଗ ବଲି ଅଛନ୍। ପୁଡ଼ିଆ ଖାଇ ବଇଛନ୍, ଦୁକାନ ଖୁଲୁଛନ୍ ଇହାଦେ। ପୁଡ଼ିଆ ଖାଇକରି ଫେର୍ ବାହାରମା କହେସନ୍। ଦେଖ ମନ୍ଦିର, ଏଟା ବୋଲବମ୍କେ ବହୁତ ଭିଡ଼ ହେସନ୍, ମୁଇଁ ଆସି ନି ପାରଲି ଖେପ। ବେଲେ ଆଜ୍ ସମୟ ମିଲଲା, ଏଟା ସୁଟିଂରେ କରିଦେସି ବୋଲଛେଁ। ଏ ଦେଖ ରିଭ୍ୟୁଟା, ଏଟା ରହେଲା ମୋର୍ ଗାଡ଼ି, ଏଟା ରହେଲା ବଜରଙ୍ଗ ବଲି ହନୁମାନ, ଦେଖିପାରୁଥିବେ। ଜୟ ଶ୍ରୀ ରାମ, ଜୟ ହନୁମାନ। ଏ ଦେଖ ମହାପୁରୁ ଇନ ଅଛନ୍, ଏନ୍ତା ବନିଛନ୍ ଏଟା। ଦେଖିପାରୁଥିବେ, ଏଟା ରିଭ୍ୟୁ ଦେଖେଇ ଦଉଛେଁ ପୁରା ସବୁ ଆଡ଼କେ। ଭିଡ଼ ନାଇନ, ସରିଗଲେନ, ବୋଲବମ୍ ସରିଗଲା କିନି, ବେଲେ ହେଥିର ଲାଗି ଭିଡ଼ ନାଇନ। ଘସେନ୍ ଯିବାର ରାସ୍ତା ପଲେଇ ଆଇଲି ମୁଇଁ ଲର୍ମା ବ୍ରିଜ୍ ନିକେ। ଦେଖି ପାରୁଥିବେ ଏଟା। ଏଟା ବାଟେ ସୁଟ୍ କରସି ବୋଇଲି ଭିଡିଓଟେ। ଏଟା ଦେଖ, ରିଭ୍ୟୁ କେନ୍ତା ଦିଶୁଛେ, ପଛ୍ କରି କ୍ୟାମେରା ଦେଖେଇ ଦଉଛେ ଆପଣମାନଙ୍କୁ। ଦେଖ ଲର୍ମା ବ୍ରିଜ୍ ରିଭ୍ୟୁଟା ଦେଖ, ନଦୀ କେତେ ବେଲ୍ ଅଛେ ଯେ, ପାଏନ୍ କେତେ ଅଛେ ଯେ ଭରିଛେ। ପାଏନ୍ ଜହରେ ନ, କମ୍ କମ୍ ଅଛେ। ଇଆଡ଼କେ ଦେଖ, ଏଟା କମ୍ କମ୍ ପାଏନ୍ ଅଛେ। ଆଉର୍ ଏଇଟା ରହେଲା ଘସେନ୍ ଯିବାର ରାସ୍ତା। ଆଉ ପଛ୍ କୁତି ରହେଲା ଲର୍ମା, ଇ କୁତି। ଆଉର୍ ଏଇଟା ନଦୀଟା ରିଭ୍ୟୁ ଦେଖଲ। ବେଲେ ଘସେନ୍ ଯିମା, ଚାଲ। ଶାଶ୍ ଘରେ ଟାକିଥିବେ, କେତେବେଲେ ଆଏବା ବୋଲୁଥିବେ, ବାଟ୍ ଦେଖୁଥିବେ। DJ Dinesh Sahu. ଯେନ୍ ପହଞ୍ଚି ଗଲି ସାଜଘର୍। ଏଟା ପାଏନ୍ ଦେଲି, ଗୋଡ଼ ଗୁଡ଼ା ଧୁଇମା, ମୁହଁ କାନ୍ ଧୁଇମା, ତାପରେ ଦେଖାମି। କୁଆଡ଼େ ଗଲ ହୋ? କେଉଁ ପଟେ ଅଛ? ଏଟା ଅନ୍ଧାର ଦିଶୁଛି, ଏଟା ଦେଖ। ଆଉ କାଣା ହାଲଚାଲ କହ? ସବୁ ଭଲ୍। ହାଏ କରିଦିଅ, ସବସ୍କ୍ରାଇବ କର କହ। ଚ୍ୟାନେଲ୍ ଟିକେ ସବସ୍କ୍ରାଇବ କରିଦିଅ। ଲାଇକ୍ କର। ଲାଇକ୍ କରିଦିଅ, ସେୟାର କରିଦିଅ। ମୋନୁ ଟିକେ ହାଇଟ୍, ହାଇଟ୍, ହାଇଟ୍। ଆଉ ଟିକେ, ଆଉ ଇଟା ଜୁନା ଘରେ ଆଉ ଗୁଟେ ନୂଆ ଘର ବନେଇଛନ୍, ସେଟା ସିଆଡ଼େ ଅଛେ। ଆଉ ଗୁଟେ ଭିଡିଓରେ ଆଏଲେ ମୁଇଁ ଦେଖେଇନେମି ଆପଣମାନଙ୍କୁ। ଠିକ୍ ଅଛେ, ଏତ୍କି କହିକରି ରଖୁଛେଁ ନ ମୁଇଁ। ଆର୍ ଇହାଦେ ବାହାରମି ନ, ଇନ କାମ୍ ଅଛେ ହେନ୍ତା, ଇଟା କାମ୍ ଅର୍ଜେଣ୍ଟ ପଲେଇ ଆଇଲି। ଗଲା, ଫେର୍ ନେକ୍ସଟ ଭିଡିଓରେ ମିଲମା। ଠିକ୍ ଅଛେ, ବାଏ ବାଏ।